ଖାଇବାଟା ପିଆର ବ୍ୟବସ୍ଥା ମୁଇଁ କରେଇଦେବି। ଠିକ୍ ଅଛି। ବୁଝିଲ? ଆଉ ଚିନ୍ତା ନାଇଁ କର ମା, ହେଁ? ମୁଇଁ ତ କହୁଛେ, ଖାନା ନି, ରଗଡ଼ି ଦେମୁ କାଏ? ହଁ। ସବୁ କହେ। ଆଶ୍ରମରେ ତମକୁ ତୁମର ଘରର ଯେନ୍ତା ସୁବିଧା, ହେ ପ୍ରକାର ସୁବିଧା। ମତେ ବି, ମତେ ଘରରେ ଏତ୍କି ମିଲିଛେ ନ। ମିଲୁଛେ କି ନାଇଁ ମିଲବା? ମିଲୁଛେ। ଘରେ ତମକୁ ଯେନ୍ତା ଟ୍ରିଟମେଣ୍ଟ କରବାର କଥା, ଆମେ ବି ସେଇ ଟ୍ରିଟମେଣ୍ଟ କରୁଛୁ। ଏ ଶାଗ ଶାଗ ଆନି ଦେଲେ, ହଁ। ରୋଟି ବି ବନଉଛେ, ଭାତ ବି ବନଉଛୁ, ହେତି ବି। ହଁ। ସବୁ ସୁବିଧା ମିଲୁଛେ। ହଁ। ସେଥିଲାଗି ତ ଘରକେ ଖବର କରୁଥିଲେ ଯେ ନାଇଁ, ନାଇଁ କର ବୋଲି। ହଁ, ଘରକେ ଖବର କଲେ କାଣା କରବା ତ ଘରକେ? ଘରେ ଯିବେ ବେକାର, କାଏଁ ଦରକାର ଅଛି? ଇନ ଆମେ, ନାଇଁ, ନାଇଁ, ଘବରାବାର ଥିଲେ ତାଙ୍କର କାଏଁ ଚିନ୍ତା, ତୁମର ବି ତାଙ୍କର ଚିନ୍ତା, ଚିନ୍ତା ବେଲେ ଆଶ୍ରମକେ ତୁମେ କାଇଁ ଏତେ କର୍ମା? କାଏଁ କରାଇସି ତା? ଭଲ ଭଗବାନ ଭଲ ଅଛନ୍। ଆମର ଆଉ ସେ ପୂଜା ଦିଦି ସବୁ ହବ। ତୁମେ ପୂଜାକେ ମୁଇଁ କହିଦେମି, ତୁମର ଖାନା ପିନା ସ୍ପେଶାଲ ବ୍ୟବସ୍ଥା କରବା ବୋ ମା। ଠିକ୍ ଅଛି। ହେଲା? ହଁ। ଆଉ କୋଇ ଚିନ୍ତା ନାଇଁ କର। ନାଇଁ, ନାଇଁ, ନାଇଁ କର। ଠିକ୍ ଟାଇମକେ ପହଞ୍ଚିଲ। ହଁ, ଠିକ୍ ଟାଇମକେ ଏଇ ସାଲାଇନ୍ ଫାଲାଇନ୍ ନାଇଁ ଚଢ଼ିଥିଲେ ଅସୁବିଧା ହେଇଯିତା। ମତେ ଶୁଣିକି ମୁଇଁ ସାଙ୍ଗେ ସାଙ୍ଗେ ଆଇଲି। ଇ ସବୁ ଆଶ୍ରମଟା ହଉଛେ ମୋର୍ ପରିବାର ହେ, ଆଶ୍ରମ ସବୁ ମୋର୍ ପରିବାର ହେ। ହଁ ତ। ମୁଇଁ ଶଙ୍କରର ପୁଅ ହେ। ପୁଅ ହେ। ମୁଇଁ ତୁମର ମାନଙ୍କର ପୁଅ ହେ ବୋଲିଛେ। ହଁ। ଯେତେବେଲେ ଦରକାର ହେବା, ଆମେ ସାଙ୍ଗେ ସାଙ୍ଗେ ତୁମର କାମ କରବାର ଲାଗି ଆଗେ ଅଛୁ। ଠିକ୍ ଅଛି। ଆରେ, ଜୁରେ ଚଢ଼େଇ ଦେଲେ ନା, ହଁ। ନାଇଁ ଲାଗେ, ଆଗ ଆଇଲେ କି ମାପି ଦେଲେ ଖରାରେ ଆଇଲୁ, ହଁ। BP ଟିକେ ନାଇଁ ଲାଗେ, ନାଇଁ ଲାଗେ, ପୁରା।